ବଲାଙ୍ଗୀରନେ ଗରିବୀର ଦୁଖଭରା ଦୁରୁସ୍। ଚାଉଲ୍ ଲାଗି ବିକଲାଙ୍ଗ ବାପ୍, ପୁଅ ଆର୍ ନାତି ଚାଲଲେ 15 କିଲୋମିଟର। ବଲାଙ୍ଗୀର ଜିଲ୍ଲାନେ ଫେର୍ ଥରେ ଗରିବୀର କରୁଣ ଚିତ୍ର ସାମ୍ନାକେ ଆସିଛେ। ଖାଲି ଚାଉଲ୍ ଲାଗି ଅନ୍ଧ ବାପ୍, ବିକଲାଙ୍ଗ ପୁଅ ଆର୍ ନାତିକେ ନେଇକରି ଚାଲିଛନ୍ 15 କିଲୋମିଟର। ଗରିବୀର ଏନ୍ତା ଅଭାବନୀୟ ଦୁରୁସ୍ ବଲାଙ୍ଗୀର ଜିଲ୍ଲା ବେଲପଡ଼ା ବ୍ଲକ ଅନ୍ତର୍ଗତ ଧୁମାଭଟା ପଞ୍ଚାୟତର ହଟକଟ ଗାଁନୁ ଆସିଛେ। ଇ ଗାଁନୁ ବ୍ଲକର ଦୂରତା 15 କିଲୋମିଟର ହୋଇଥିବାର ବେଲେ ଇ ପରିବାର ପେଟ୍ ପୁଷବାର୍ ଲାଗି ରାସନ କାର୍ଡ ଥି ଚାଉଲ୍ ପାଇବାର ଆଶା ନେଇକରି ବ୍ଲକ କାର୍ଯ୍ୟାଳୟକେ ବହୁତ କଷ୍ଟନେ ଟାନ୍ ଖରାଥି ଚାଲି ଚାଲି ଯାଉଥିବାର ଦେଖବାକେ ମିଲିଥିଲା, ଯେନ୍ଟାକି ଇହାଦେ ସମସ୍ତଙ୍କୁ ଚିନ୍ତା କରବାର୍କେ ବାଧ୍ୟ କରିଛେ। ତେବେ ଇ ପୀଡ଼ିତ ପରିବାରର ବାପା ସେବାର ଖମାରୀ ଅନ୍ଧ ହେଇଥିବାର ବେଲେ ତାଙ୍କର୍ ପୁଅ ଭୀଷ୍ମ ଖମାରୀ, ଯେ କି ବିକଲାଙ୍ଗ ଆନ୍। ତେବେ ଇମାନଙ୍କୁ ରାସ୍ତା ଦେଖାବାର୍ ଲାଗି ସାନ୍ ନାତି ଖାଲି ପାଦେ ସାଙ୍ଗେ ଚାଲି ଆସୁଥିବାର ଦୁରୁସ୍ ସମସ୍ତଙ୍କର୍ ହୃଦୟକେ ବିଚଲିତ କରିଛେ। ତେବେ ଇ ପରିବାରର ଦୁହି ପୁଅ ଆଶ୍ରମରେ ରହୁଛନ୍। ଗୁଟେ ପୁଅ ତାର୍ ମା ସାଙ୍ଗେ ଦାଦନ ଖଟି ଯାଇଛେ। ସେନ୍ତା ଆଉ ଗୁଟେ ପୁଅ ଇହାଦେ ସାଙ୍ଗେ ଥିବାର ବେଲେ ସେ ବିକଲାଙ୍ଗ ଜୀବନ ଜିଉଛେ। ଇଆଡ଼େ ଇମାନେ କୁଟୁମ୍ ପୁଷବାର୍ ଲାଗି ଭିକ୍ ମାଗିକରି ଚଲି ଆସୁଥିବାର ବେଲେ ତାଙ୍କର୍ ନାଁରେ ଥିବା ରାସନ କାର୍ଡନୁ ଚାର୍ ଜଣକର୍ ନାଁ ବାଦ୍ ପଡ଼ି ଯାଇଛେ, ଯେନ୍ଥିଲାଗି ଇମାନେ ବହୁତ ହଇରାଣ ହରକତ ହେଇଛନ୍। ଆର୍ ସେଥିର୍ଲାଗି ସେମାନେ ଆଜି ବ୍ଲକ କାର୍ଯ୍ୟାଳୟକେ ଗୁହାରି କରବାର୍ ଲାଗି ଆସିଥିଲେ। ତେବେ ସେମାନେ 10 କିଲୋମିଟର ଚାଲି ଆସିଥିବାର ବେଲେ କିଛି ସମାଜସେବୀ ତାହାକୁ ଦେଖିକରି ତାଙ୍କର୍ ସମସ୍ୟାକେ ବ୍ଲକ ପ୍ରଶାସନ ନଜରକେ ଆନିଥିଲେ। ହେଲେ ଏତେ ବେଲ୍ ତକ୍ ପ୍ରଶାସନ କେନ୍ସି ପ୍ରତିଶ୍ରୁତି ନାଇଁ ଦେଇଥିବାର ବେଲେ ସମାଜସେବୀ ସିପୁନ ଖମାରୀ, ଜିତୁ ନାୟକ ତୁରନ୍ତ ସମାଧାନ ସାହାଯ୍ୟ ଦେବାର୍ ଲାଗି ଦାବି କରିଛନ୍। ଚଉଲ୍ ଲାଗି ଆଜି ନିଜେ ଚାଲିତେଲ୍ ବେଲପଡ଼ା ବ୍ଲକ୍‌କେ ଆଉଛନ୍। ତାଙ୍କର ବାପା ହଉଛନ୍ ଆଖିର ଦିଶବାର୍ ନି, ଆଉ ଛୁଆଟା ଯେନ୍ଟା ହଉଛେ ହ୍ୟାଣ୍ଡିକ୍ୟାପ୍। ଦେଖୁନ୍, କାଣା କହେମି ଆଜ୍ଞା, ଖାଲି ସରକାର ନାମ ମାତ୍ରକେ ଡିମିଡିମା ପିଟୁଛେ, ମୋ ଯୋଜନା, ମୋ ଏନ୍ତା ବୋଲି। ଦେଖୁନ୍, ଏତେ ଦୁଃଖର କଥା କାଣା କହେମି। ଏ କେନୁ ଆସୁଛନ୍ ଏମାନେ? ଏମାନେ ହଉଛନ୍ ଦୁମାଭଟା ପଞ୍ଚାୟତ ହଟକଟ ଗାଁରୁ। ଯେତେବେଲେ ଆମେ ସୁର୍ ପାଏନୁ ଯେ ଆମେ ଆନୁ ତାହାକୁ ରେସ୍କ୍ୟୁ କରବାର୍ ଲାଗି, ଆଉ ବିଡ଼ିଓକେ ଆମେ ଫୋନ୍, ବିଡ଼ିଓ ମହାଶୟକେ ବି ଫୋନ୍ କରିଥିନୁ। ବିଡ଼ିଓ ମହାଶୟ ହଁ ଯାଉଛେଁ, ଯାଉଛେଁ ବୋଲି 2 ଘଣ୍ଟା ହେଲାନ ଅଛୁଁ, ବାକି ବିଡ଼ିଓ ମହାଶୟ ଏତକ୍ ନି ଆବାର୍। ଦେଖୁନ୍, ଇତାର ଦୁଃଖର କଥା କାଣା କହେମି ଆଜ୍ଞା, ଗୁଟେ ବେଲପଡ଼ା ଅଞ୍ଚଳରେ ଦାଦନର ରାଜ୍ୟ ବସନ୍, ତାର ୱାଇଫଟା ଯେନ୍ଟା ଦାଦନ ଯାଇଛେ ସେ ତେଲେଙ୍ଗାନାକେ, ସେ ଫସି ଯାଇଛେ, ସେଟା ବି ଗଭର୍ନମେଣ୍ଟ କିଛି ସେବାର ନି, ଲାଷ୍ଟକେ ଏମାନେ ନିଜେ ଏକା ପଦଯାତ୍ରା କରୁଛନ୍। ଇଟା ମୋର୍ ପୁଅ ବିକଲାଙ୍ଗ ହେଇଛେ, ମୁଇଁ ଅନ୍ଧ ଅଛେଁ, ଯେ ମୋର୍ ପୁଅର୍ ଚାର୍ଟା ଛୁଆ। ହଁ। ଆମେ ତିନିଟା ଜଣର୍ ପାଏସୁଁ, ସେବାର ଖମାରୀ, ଭୀଷ୍ମ ଖମାରୀ, ଚରମଣି ଖମାରୀ, ଖାଲି ତିନି ଜଣର୍ ପାଉଛୁଁ, ମୋର୍ ବହର୍ଟା, ମୋର୍ ପୁଅର୍ଟା ଆର୍ ମୋର୍ଟା। ଆର୍ ବାକି ଚାର୍ଟା ଛୁଆ ନି ପାଏବାର୍। ସେ ଉଦ୍ଦେଶ୍ୟରେ ମୁଇଁ ଯାଏସି ଯେ ଚାଉଲ୍ ଚୁଲା କିଛି ମିଲବା ହେଲେ ଦିନେ ବେଲେ ଖାଏମୁ, ମୋର୍ ଚାର୍ ଜଣକେ ନି ଦେବାର୍। ଗଭର୍ନମେଣ୍ଟ ନୁରି ନୁରି କରି ତ ଦଉଛେ, ମତେ ହେଲେ କାଁ କରି ନି ଦେବା ବୋଲିକରି। ଦେଖିନି ଇଠାନେ ଯେ ଉପରେ ନି ଦିଶଲା। ଏ ଉପରେ ନି ଦିଶବାର୍ କେ ଇଟା ବ୍ଲକ୍‌କେ ଯାଉଛେଁ, ସପ୍ଲାଇ ଅଫିସର୍‌କେ ହେଲେ କହେମି କି ବିଡ଼ିଓକେ କହେମି। ଇ ପୁଅ ଲାଗି କିଛି ତିନ୍ ଚକିଆ ଗୁଟେ ଦେଲେ ହେଲେ ଇ କେନ୍ ଝାଡ଼ା ଫାଡ଼ା ଅନେକ କଥାକେ ଯା ଆସ୍ କରି ପାରବା କାଁ ବୋଲିକରି ଇ ଆଶା ଉଦ୍ଦେଶ୍ୟରେ ଇଟା ବେଲପଡ଼ା ଟିକେ ବାହାରୁଛେଁ ଆଜ୍ଞା। କେତେ ଦୂରରେ ଚାଲନ ତମେ? ଇଟା ହେବାରଟା ହଟକଟରୁ ଆସ୍ନେ ନ ଆଜ୍ଞା, ଇଟା ମଣ୍ଡଳର ସେ ଆମ୍ବୁରେକେ। ହଁ, ହଁ। ହଏ, ରାଡ଼ବାହାଲ ସିମନା। ହଁ, ଏଇଛେନ୍ ରାଡ଼ବାହାଲ ସିମନା ତି ଅଛେଁ। ତମେ ନି ଯେନ୍ ଗଭର୍ନମେଣ୍ଟ ଅଫିସର ବୋଲେ ନାଇଁ ହେଲେ ପୁରା ବେଲପଡ଼ା ଚାଲିତେଲ୍ ଯିବ? ହଏ, କିଏ ଯଦି ନି ଆଇଲେ ଯିମି ନ ବୁଆର୍, ଇନେ ହେଲେ ସେମାନେ ଧରିକରି ଆଇବେ ଯେ ମତେ ଦେଇକରି ଯିବେ କେଁ? ବେଲପଡ଼ା ତ ଯିବାର୍ ଲାଗି ପଡ଼ବା ଏକା। ବାହାରିଛେଁ ତ ବାହାରିଛେଁ।